ଆଜିରର୍ ଭିଡିଓରେ ଆମେ ଗୁଟେ କୀର୍ତ୍ତନ ଭକ୍ତ, କୀର୍ତ୍ତନ ଗାୟିକାଙ୍କର୍ କଲ୍ ମାଧ୍ୟମରେ ଇଣ୍ଟରଭ୍ୟୁ ନେମା। ଆପଣଙ୍କର ଆଶୀର୍ବାଦ ଆଉ ଭଲ୍ ପାଇବାର୍ ଲାଗି ଆଜି ଗୁଟେ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିପାରିଛନ୍। ସେ ଆଉ କେହି ନୁହନ୍, ଚନ୍ଦନଭାଟିର ସୁନୀତା ସାହୁ। ସୁନୀତା ସାହୁ, କୀର୍ତ୍ତନ କରବାର୍ ଲାଗି ତମକୁ କେନ୍ତା ଲାଗ୍ସି? ଭଲ୍ ଲାଗ୍ସି, ବହୁତ ଖୁସ୍ ଲାଗ୍ସି। ଖୁସ୍ ଲାଗ୍ସି। ହଁ, ଆଉ ଲୋକଙ୍କର ଉତ୍ସାହିତ ଦେଖିକରି ଆହୁରି ଖୁସ୍ ଲାଗ୍ସି। ହଁ। ଭଲ୍ ଲାଗ୍ସି। ଚନ୍ଦନଭାଟିର ସୁନୀତା ସାହୁ କୀର୍ତ୍ତନ କହେଲେ ସବୁଆଡ଼େ ଚର୍ଚ୍ଚା ହଉଛେ। ଇ କଥା ଶୁନିକରି ତମକୁ କେନ୍ତା ଲାଗ୍ସି? ବହୁତ ବହୁତ ଖୁସ୍ ଲାଗ୍ସି। ଆଉ ଆଜ୍ଞା ମାନଙ୍କର ଆଶୀର୍ବାଦ ଲାଗି ଆଉ ତାଙ୍କର ମାନଙ୍କର ଭଲ୍ ପାଇବାର୍ ଲାଗି ଏକା ଆମେ ଏତ୍କି ଦୂରକେ ପହଞ୍ଚି ପାରିଛୁଁ। ଆଉ ପରିଶ୍ରମ ବି ବହୁତ ମୁଇଁ ଆଗକେ କରିଛେଁ, ଆଉ ଆଗକେ ବି କରମି। ହଁ। ଆଉ କୀର୍ତ୍ତନ ଶିଖଲା ଦିନୁ ମୁଇଁ ସବୁବେଲେ ଭାବେ ଯେ କେନ୍ତା କରି ଆଉ ଟିକେ ଆଗକେ ଯିମି, କେନ୍ତା କରି ଆଉ ଟିକେ ଆଗକେ ଯିମି, ଆଗକେ ଯିମି, ଆଗକେ ଯିମି ବୋଲି। ସମସ୍ତଙ୍କର ସହଯୋଗ ଲାଗି ଆମର ପାର୍ଟିର ବି ସମସ୍ତେ ବହୁତ ସାହାଯ୍ୟ କରିଛନ୍ ମତେ। ହଁ। ଆଉ ସମସ୍ତଙ୍କର ସହଯୋଗ ଲାଗି ମୁଇଁ ଆଜି ପହଞ୍ଚି ପାରିଛେଁ। ହଁ। ଆହୁରି ଆଗକେ ଯିବାର୍ ଲାଗି ମୋର ଆହୁରି ଇଚ୍ଛା ଅଛେ, ଆହୁରି କିଛି ନୂଆ କରବାର୍ ଲାଗି। ହଁ। ଆହୁରି ଲୋକଙ୍କୁ ଆହୁରି କିଛି କିଛି ମିଠା ମିଠା ଗୀତ ଆନିକରି ଶୁନାବାର୍ ଲାଗି ମୋର ଆହୁରି ଇଚ୍ଛା ଅଛେ ଆଗକେ ଯିବାର୍ ଲାଗି। ଆପଣଙ୍କର ଭଜନ ଗୀତଟେ ଆମର ଦର୍ଶକମାନଙ୍କୁ ଶୁନଉନ୍। ଅକ୍ରୂର ନେଇଗଲା ରେ କାହ୍ନୁକୁ ମୋର କୋଳର ଚନ୍ଦ୍ରମା ମୋର ହେଲା ଅନ୍ତର, ମୋର ହୃଦୟର ହାର ଅତି ଗେଲ ବସରର, ମୋର ହୃଦୟର ହାର ଅତି ଗେଲ ବସରର, କାହ୍ନୁ କରିଦେଲା ପର। ଗୋପପୁର କରି ଅନ୍ଧକାର ଚାଲିଗଲା ସେ ଯେ ମଧୁପୁର। ଗୋପପୁର କରି ଅନ୍ଧକାର ଚାଲିଗଲା ସେ ଯେ ମଧୁପୁର। ବହୁତ ସୁନ୍ଦର ଲାଗଲା। ମା ସରସ୍ୱତୀଙ୍କର ଆଶୀର୍ବାଦ ଅଛେ ବୋଲି ଆମେ ଆଜ୍ ଏନ୍ତା ଗୀତମାନେ ଶୁନବାର୍ ଲାଗି ପାଉଛୁଁ। ତୁମର ପରିବାରରେ କିଏ କିଏ ଅଛନ୍? ପରିବାରରେ ମା, ଆଉ ଯେନ୍ଟା କି ଆମର ପାଲିଆ ନେସି ଆମର ସାନ ଭଉଣୀ, ହଁ। ସେ ତ ଆଜି ନି ଆସି, ତାର ଏକ୍ଜାମ ହଉଛେ, ସେ ଅଛେ, ମୁଇଁ ଆଉ ମା। ବାପା ଏଇଟା ନାଇନ, ଡେଥ୍ ହେବାର ଗୋଟେ ବର୍ଷ ହେଲା। ସୁନୀତା ସାହୁ, ତୁମେ ଗୋଟେ କୀର୍ତ୍ତନ ଗାୟିକା, ତ ତୁମର ଯେନ୍ତା କଲେ ବି ତ ଗୋଟେ ଗୁରୁ ଥିବେ, ତ ତୁମର ଗୁରୁ କିଏ? ମୋର୍ ବଡ ଜିଜୁ ଯେନ୍ଟା, ସେମାନେ ବି ମତେ ପହେଲା ଶିଖେଇଛନ୍, ସେମାନେ ବି ମୋର୍ ପହେଲା ଗୁରୁ ହନ୍, ସେମାନେ ମତେ ପହେଲା ସବୁ ଶିଖେଇଛନ୍। ନାଇଁ ତ ମୁଇଁ କୀର୍ତ୍ତନର ଲାଇନ୍ କାଣା ନି ଜାନିଥେଇ କି ନି କେଭେ ଗାଇଥେଇ ଗୀତ ବି। ହଁ। ସେମାନଙ୍କର ଗାଁକେ ଗନି ଆଉ 2-3 ମାସ ରହେଲି, ସେନୁ ସେମାନେ ଶିଖାଲେ। ପାରାୟଣ ବି ଗାଇମି ବୋଲି ଭାବୁଥିନି, ସେଟା ବି ଶିଖିଥିନି, ପାରାୟଣ ନି ହେଲା ବେଲେ କୀର୍ତ୍ତନ କଲି। ଆଉ ସେମାନେ ବି ଗୀତ କେତେଟା ଦେଲେ, ଗାଏଲି। ତାକର୍ ଗାଁ ଥି ବି ହେନ୍ତା ମୁଇଁ ଯାଉଥିଲେ ହେନ ରିହର୍ସାଲ ବି କରୁଥିନୁ। ସେମାନେ ବି ଅଧା ଶିଖାଲେ। ଇନକେ ଆଇଲି ଏନ୍ତା ବେଲେ ସେ ଗାଁରୁ ଆସଲି ଏନ୍ତା, ଇନ ବି ହେତକର୍ ମେଟ୍ରିକ ସରଲା ଏନ୍ତା କୀର୍ତ୍ତନର ଗାହକ କରମୁ ବୋଲି ସମସ୍ତେ କହିଲେ। ମୁଇଁ ଆଗରୁ ଟିକେ ଟିକେ ଭଜନ ଗାଉଥିଲି ମନ୍ଦିର ମାନକେ। ହଁ। ବେଲେ ହେନ୍ତା ମୋର୍ ବି ଗୁଟେ ମୋର୍ ବାପାଙ୍କର ବି ଇଚ୍ଛା ଥିଲା, ତୁଇ ଯା ଆଉ ଗୀତ୍ ଗା ବୋଲି। ସେମାନେ ଏକା ମତେ ଜୋର୍ କରନ୍, ମୁଇଁ ନାଇଁ, ନାଇଁ, ନାଇଁ ବୋଲେ। ବେଲେ ସେମାନେ ଜୋର୍ କରନ୍ ଆଉ ଯା ଝି ଗୀତ ଗା, ଭଗବାନଙ୍କର୍ ନାମ୍ ନେବାର୍ ଭଲ୍ ଏ, ପୁଣ୍ୟ ଜିନିଷ୍ ବୋଲି କରି ସେମାନେ ବି ଶିଖାଲେ, ବାପା ଲାଗି ବୋଲି କରି ବି ଆଜି ଏତ୍କି ଦୂର୍ ପହଞ୍ଚିଛେଁ। ସମସ୍ତେ ସହଯୋଗ କରିଛନ୍ ମତେ, ସମସ୍ତେ। ବହୁତ ସାରା ଗୀତ ତୁମେ ଶୁନେଇ ଆସୁଛ, ହେଲା ତୁମର ନିଜର ପସନ୍ଦର ଗୀତଟେ ଆମର ଦର୍ଶକମାନଙ୍କୁ ଶୁନଉନ୍। ନିଜର ପସନ୍ଦରେ ମତେ ସବୁ ଗୀତ ଭଲ୍ ଲାଗ୍ସି। ହଁ, ହଁ। ଏବେ ତ ଆହୁରି ଗୁଟେ ସେ ଓହରେ ଓହରେ ଗୀତଟା ଜୋର୍ ଭାଇରାଲ ହଉଛେ, ସେଟା ବି ପସନ୍ଦ କରୁଛନ୍। ଓହରେ ଓହରେ। ହଁ, ହଁ। ସଖୀ ସଙ୍ଗେ ଗେଲେ ରହ ନଦିଆ କା ଧାରେ, ସଖୀ ସଙ୍ଗେ ଗେଲେ ରହ ନଦୀ ଆକା ଧାରେ। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ନାଗରଟା ନଲା ଆଜ ରେ। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ନାଗରଟା ନଲା ଆଜ ରେ। ସିରାଇ ଦେଲା ଲାଜେକ୍ ମାରେ, କାନି ନେଲା କୋରେ। ସିରାଇ ଦେଲା ଲାଜେକ୍ ମାରେ, କାନି ନେଲା କୋରେ। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ନାଗରଟା ନଲା ଆଜ ରେ। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ନାଗରଟା ନଲା ଆଜ ରେ। ଇ ଗୀତ ବହୁତ ଭଲ୍ ଲାଗଲା, ବହୁତ ସୁନ୍ଦର ବି ଲାଗଲା। ଚନ୍ଦନଭାଟି ଗାଁ ତୁମକୁ କେନ୍ତା ଲାଗ୍ସି? ଚନ୍ଦନଭାଟି ଗାଁଟା ହଉଛେ, ଆମର୍ ଗାଁଟା ହଉଛେ ଏଇଚୁରେ ଗୁଟେ କଳାକାର ଗାଁ ଏ। ବହୁତ ସେ ଆମର୍ ଗାଁ ଥି ବି ବହୁତ କଳାକାର ବି ଅଛନ୍, ଆଉ କୀର୍ତ୍ତନର ପ୍ରେମୀ ମାନେ ବହୁତ ଟେ ଅଛନ୍। ଆଉ ମତେ ଗର୍ବ ଲାଗ୍ସି ଯେ ମୁଇଁ ଚନ୍ଦନଭାଟି ଗାଁରେ ଜନ୍ମ ହେଇଛେଁ ବୋଲିକରି। ବହୁତ ବହୁତ ଖୁସି ଲାଗ୍ସି ଯେ ଚନ୍ଦନଭାଟି ଗାଁରେ ମୁଇଁ ଜନ୍ମ ହେଇଛେଁ ବୋଲିକରି। ହଁ, ହଁ। ପଢ଼ାପଢ଼ି କେତେ କରୁଛ? ମୋରଟା +2 ଚାଲିଛେ, ସେକେଣ୍ଡ ଇୟର। ତୁମର୍ ଗୀତରେ ଦର୍ଶକମାନେ ବହୁତ ନାଚସନ୍, ତ ଏନ୍ତା ଗୁଟେ ଗୀତ ଗାଅ, ଯେନ୍ଟା କି ଦର୍ଶକମାନେ ପୁରା ନାଚି ପକାବେ। ବୀଣା ଫଗୁଣରେ ବରସିଲା ରେ, ରାଧା କୃଷ୍ଣ ପ୍ରେମ ରଙ୍ଗ, ରାଧା କୃଷ୍ଣ ପ୍ରେମ ରଙ୍ଗ। ବୀଣା ଫଗୁଣରେ ବରସିଲା ରେ, ରାଧା କୃଷ୍ଣ ପ୍ରେମ ରଙ୍ଗ, ରାଧା କୃଷ୍ଣ ପ୍ରେମ ରଙ୍ଗ। ସେଇ ରଙ୍ଗ ବରସିଲା ରେ, ସେଇ ରଙ୍ଗ ବରସିଲା ରେ, ବୀଣା ଫଗୁଣରେ ବରସିଲା ରେ, ରାଧା କୃଷ୍ଣ ପ୍ରେମ ରଙ୍ଗ, ରାଧା କୃଷ୍ଣ ପ୍ରେମ ରଙ୍ଗ। ବୀଣା ଫଗୁଣରେ ବରସିଲା ରେ, ରାଧା କୃଷ୍ଣ ପ୍ରେମ ରଙ୍ଗ, ରାଧା କୃଷ୍ଣ ପ୍ରେମ ରଙ୍ଗ। ଗୀତଟା ବହୁତ ଭଲ୍ ଲାଗଲା। ଇନ୍ତା ଇଣ୍ଟରଭ୍ୟୁ ଭିଡ଼ିଓ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଭିଡ଼ିଓ କେନ୍ତା ଲାଗଲା ଯେ ଲାଇକ୍, ସେୟାର ଓ କମେଣ୍ଟ ନିଶ୍ଚିତ ଭାବେ।